Thank you. Good morning, welcome back to my new vlog. ତ ବର୍ତ୍ତମାନ ନାଇକେ ଟାଇମ୍ ହେଲାନ ଇହାଦେ 6:30, ଆକ୍ଚୁଆଲି ଉପରେ ହେଇଗଲାନ, 6:30 ଉପରେ ହେଇଗଲାନ। ଆର୍ ମୋର୍ ଆଇବାର୍ ବି ନାଇକେ ଟିକେ ଇଟା ଲେଟ୍ ବି ହେଇଯାଉଛେ ବୋଲେ, 5 ଉପରେ ହେଇଥିଲାନ ମୁଇଁ ଇଟା ଏନ୍କେ ଆଇଲି। ତ ବର୍ତ୍ତମାନ ନାଇକେ ମୋର୍ ସବୁ ଜଗିଂ ଫଗିଂ ସବୁ ସାରିକରି ଇହାଦେ ଇଟା ଯାଉଛେଁ ଘରକେ। ଦେଖିପାରୁଥିବେ, ଆଜିର ମୌସମ ନାଇକେ ପୁରା ସଫା ନାଇନ, ବାଦକି ବାଦଲିଆ କରୁଛେ, ବାଦଲ ବାଦଲ ଟିକେ କରୁଛେ ଆକ୍ଚୁଆଲି ଆଜି। ଆରୁ ନାଇକେ ଥଣ୍ଡା ଅଛେ, ସେନ୍ତା ଟିକେ ଟିକେ ଥଣ୍ଡା ଅଛେ ବୋଲି। ଆରୁ ଗରମ ବି ତ ଲାଗୁଛେ, ଖରା ତ ବହୁତ ହେଲାନ, ଗରମ ବି ଲାଗୁଛେ ବୋଲେ। ଆରୁ ଥଣ୍ଡା ବି ଜଷ୍ଟ ସକାଲେ, ଖାଲି ସକାଲେ ଯେନ୍ ନାଇକେ ଟିକେ ଥଣ୍ଡା ଟିକେ ଅଛେ। ଟିକେ ବାଗିର୍ ନାଇକେ କୁହୁଡ଼ିଆ ବାଗିର୍ ଟିକେ ଅଛେ ଆକ୍ଚୁଆଲି। ଦେଖିପାରୁଥିବେ, ଟିକେ ଟିକେ କୁହୁଡ଼ିଆ ପାଗ ଅଛେ। ଆଉ ଦେଖିପାରୁଥିବେ, ଧାନ ମାନେ ବହୁତ ସୁନ୍ଦର ଦିଶୁଛେ ଇହାଦେ। ସାର୍ ସୁରି ସବୁ ପଡ଼ିଛେ। ଆଉ ଥରେ ଦୁଇଥର ଲେଖା ସାର୍ ଲାଗ୍ବା ଏଥି। ଲଟା ଘିଚା ଘୁଚି ବି ଆରମ୍ଭ ହେଲାନ। ତ ଠିକ୍ ଅଛେ, ଯିମା ଘରକେ, ଦେଖମା ଆଜିର ବ୍ଲଗ ସବୁ କାଣା ସବୁ ଅଛେ ଆଜିର ବ୍ଲଗରେ। ଏକ, ଦୁଇ, ତିନ। ହେବା, ହେବା, ଏନ୍କି ଯା, ହେବା ଯେ, ଚାଲ, ଚେଷ୍ଟା କର, ହେବା ଯେ। କର, କର, କର। ହେବା ଯେ, ହେବା ଯେ। ଦେଖିଲି, ଦେଖିଲି, ଦେଖିଲି। 3 କିଲୋ ପାଏଲ ବେଲେ ଦିଅ ହେଟା ବି ଯୁଡ଼େ। 3 କିଲୋ ପାଏଲ ବେଲେ କାଁ ବଲମୁ? ଷ୍ଟାର୍ଟ। ରାକେଶ ଅଛି ଟିକେ। ବାହାରେ ତ ଅଟକି ଥ ବୋଲ। ଦେଖ, ବର ପିଲାକେ ନିଜର ମ୍ୟାରେଜର, ନିଜର ବିହାର ନିଜେ କଲର ମାରୁଛନ୍ ଆଉ। ମ୍ୟାରେଜର ଏଇଟା ସେ କାଣା କି ଯେ? Ring ceremony. ଗୁଡ଼ି ଖାଇ, ଗୁଡ଼ି ଖାଇ, ଗୁଡ଼ି ଖାଇ ରହେ। ଏଇଟା ମ୍ୟାରେଜର ନିଜରଟା ନିଜେ କଲର କରୁଛନ୍। ଆମର ନାକେ ପଶ୍ଚିମ ଓଡ଼ିଶାର ଗୋଟେ ଫେମସ ତିହାର ଆଉଛେ, ଯେନ୍ଟା କି ବଏସନ୍ ଗୁଡ଼ି ଖାଇ। ଗୁଡ଼ି ଖାଇଲେ ମରା ହଉଛେ। ଏଇଟା। ଲେକିନ୍ ବଢିଆ କଲର ଗୁଲା ହେଇଯିବ। ଯେ ମ୍ୟାରେଜକେ ଆଉ ଥୋଡ଼େ ନା ମାରବ, ଏଇଟା ତ ହେଇଯିବା, ମେକଅପ୍ ହେଇଯିବା ନା। 30 ତାରିଖ। ନାଇଁ, ସବୁ ସେ ଆର କଲର ମରା ହେବା। ଏଇଟା ତ ଦିଆ ସେ ଡିଷ୍ଟେମ୍ପର ମରା ହେବା। ଓ ବେଲେ ହେତେ ବେଲେ ଏସିଆନ ପେଣ୍ଟ ମାରବା ନା? ଏସିଆନ ପେଣ୍ଟ, ଆରେ କାକା ପେଣ୍ଟ ସବୁ। ଇଣ୍ଡିଗୋ। ସୀସା ଅଛି ରେ। ଏ ପୂଜା ଲାଗି ମରା ଯିବ। ପୂଜା ଲାଗି ମରା। ଯାଉଛେ ମାରୁଛେ। ହଁ, ବିହା ଲାଗି, ବିହା ଲାଗି, ବାବୁ ମାନେ ବିହା ଲାଗି। ଜୋ, ଜୋ, ହେ, ହଉ, ଗାଡ଼ି ରଖିଦେବେ। ବହୁତ ପିଠା ଲାଗେ, ବହୁତ ଲାଗେ। ମିନିଟ୍ ହେଲା। ଚାଲ ହୋ। ରହୋ। ବର ପିଲା ଏଟା ନିଜର ବର ପିଲା ମେହନତ କରୁଛେ ହୋ ବିହା ଭାଇ, ଯୋ। ମେହନତ କରୁଛନ୍ ବୋଲେ ଟିକେ ହେଲ୍ପ କରବାର କଥା ନାଇଁ ହୋ, ଖାଲି ବିହା। କେତେ ହେଲ୍ପ କରବ ହୋ, ଘରେ କରୁଛେ ଆଉ ଖାଇବା ପିଇବା ଘରେ ଅଛି। ସେଟା କଲେ ଟିକେ ଫଟୋ। ଫଟୋ କରି ଯାବୁ ବ୍ୟାନର, ସେଇଟା ଟିକେ ମୋର୍ ତି ଡାଟା ନାନ ବୋଲେ ହେତେ ଘରେ ବି କରି ନା ପାରି। ହେ, ଚେଷ୍ଟା କରିବୁ ନା। ହଉ। ମଜା ଲାଗେ। ଆସ, ଆସ। ଫୁଟବଲ ଫିଲ୍ଡ ଯେନ୍ତା କି ବାଲି ହେନ୍ତା କି। ଫୁଟବଲ ଫିଲ୍ଡ ଧୁମ୍ ମାର। ଟିଭି ନେବାର ପ୍ଲାନ୍ କରୁଛନ୍ ରେ, ଏଇଟେ ଉଠା ଆରି। ନାଇଁ, ଖୁଲି ହେବା କେଁ ବୋଲେ ଦେଖୁଥିଲି ଯେ ହେଟା। ଆରାମ ସେ, ଏଟା ଉପରୁ ଏନ୍ତା କ୍ଲିପ୍ ଲେଖା ଲାଗି ଉପରୁ। ଆସ, ଆସ, ଆସ। ତ ଯେନ୍ତା କି ନାଇଁ କେଁ, ବହୁତ ଦିନ ବାଦ ନାଇଁ କେଁ ଏଇଟା ଆମର ମନୋହର ଭାଇ ପାଖକେ ଫେର୍ ଏଇଟା ଆମେ ଆଇଲୁ ଗୁପଚୁପ ଖାଇ। ମନୋହର ଭାଇ ବନଉଛନ୍ ଗୁପଚୁପ। ସୁଖାଟା ବନ, ବେଗା ବନ କାମ। अबे से नहीं भेलै, बुझली, ओकर पिलर उखाड़ै लए कहलियै हन। DTH। माछ खाइके छै कि तोरा लगन दालि भात? आवाज नहीं दलही खाय ले। Thank you.